ଶୋଚନୀୟ ଅବସ୍ଥା ହେଇ ପଡ଼ିଛେ ଟାଙ୍ଗରଗାଁ ପଞ୍ଚାୟତର ରୁନିପାଲି ଗାଁମୁଡ଼େ ଥିବାର ବ୍ରିଜ। ରାଜ୍ୟ ଆର୍ କେନ୍ଦ୍ର ଦୁହି ସରକାର ଲୋକଙ୍କର ଗମନାଗମନ ସୁବିଧା ଲାଗି କୋଟି କୋଟି ଟଙ୍କା ଖର୍ଚ୍ଚ କରି ବାହା ବାହା ନଉଥିବାର ବେଲକେ ଅବହେଳିତର ଶିକାର ହେଇଥିବାର ଗୁଟେ ଛୋଟ ବ୍ରିଜର ତାର୍ ନଗ୍ନ ଚିତ୍ର ଦେଖବାର୍‌କେ ମିଲିଛେ ସବଡେଗା ବ୍ଲକ ଟାଙ୍ଗରଗାଁ ପଞ୍ଚାୟତର ରୁନିପାଲି ଗାଁରେ। ଇ ଦୁରୁସ୍ ଦେଖୁନ୍, ଇଟା ହଉଛେ ସେ ବ୍ରିଜର ଉପରର ଦୁରୁସ୍, ଯେନ୍‌ଟା କି ଆପଣ ଦେଖିପାରୁଥିବେ କି ବ୍ରିଜ ଡ୍ୟାମେଜ ଲାଗି ବାର ବାର ପ୍ରଶାସନକେ ଗୁହାରି କରି ନିରାଶ ହେଲା ଉତାରୁ ଶେଷକେ ବାଧ୍ୟ ହେଇ ସେ ଗାଁର ଲୁକେ ତାର୍ ଉପରେ ବଲି ପଟା ଦେଇକରି ଯା ଆସ୍ କରୁଛନ୍। ଇଟା ତ ଗଲା ଉପରର ଦୁରୁସ୍, ଇହାଦେ ଆପଣଙ୍କୁ ଆମେ ଦେଖାମୁ, ଚାଲୁନ୍ ଇତାର୍ ତଲର୍ ଦୁରୁସ୍, ଯେନ୍‌ଟା କି ଆପଣ ଦେଖିକି ହୋସ୍ ଉଡ଼ିଯିବା। ଆପଣ କେଭେ ବ୍ରିଜକେ ତାର୍ ତଲ୍ ଆଡ଼ୁ ଲୁହା ପାଇପ୍ ସପୋର୍ଟ ଦେବାର୍ ଦେଖିଥିବେ। କିନ୍ତୁ ଆଏଜ୍ ଆପଣ ବ୍ରିଜକେ ବଲିପଟା ଭାରାଥି ସପୋର୍ଟ ଦେଇଥିବାର ଦେଖାମୁ, ଚାଲୁନ୍। ଦେଖୁନ୍ ଇ ଦୁରୁସ୍, ସତେ ଯେନ୍ତା କି ମୁଡ୍ ଉପରେ ଯମ୍ ଜୁଗିଛେ, କେତେବେଲେ ଧସିକି ଜୀବନ ପଲେଇ ଯିବା ଯେ କହି ନି ହୁଏ। ଭଗବାନ କରୁ କିଛି ଅଘଟନ ନି ଘଟୁ। ଇ ଶୋଚନୀୟ ଅବସ୍ଥା ଦେଖି ଆପଣମାନେ ନିଶ୍ଚୟ ଭାବୁଥିବେ କି ଇଟା ନିଶ୍ଚୟ ଏମର୍ଜେନ୍ସି ଲାଗି କରାଯାଇଛେ, କିନ୍ତୁ ହେନ୍ତା ନୁହେଁ। ଇ ଅବସ୍ଥା ବହୁତ ଦିନ ଧରି ଚାଲି ଆସୁଛେ ଆର୍ ଗାଁ ଲୁକେ ଅଭିଯୋଗ କରି କରି ନିରାଶ ହେଲା ଉତାରୁ ଶେଷକେ ବାଧ୍ୟ ହେଇକରି ଇ ସୁବିଧାଟା କରିଛନ୍। ତ ଇ ଉପରେ ଇନର୍ ଗାଁବାସୀ କାଁ କହୁଛନ୍, ଆସୁନ୍ ତାକର୍‌ନୁ ଶୁନମା। ପରିଚୟ? ମୋର୍ ନାଁ ଲଲିତ ସିଂ। ଇ ଗାଁଟା ରୁନିପାନି, ମୁଇଁ ଇନର୍ ବାସିନ୍ଦା ଏ। ତ ଦେଖୁନ୍, ଇଟା ଗୁଟେ ପୁଲ୍ ଇଏ ଭାଙ୍ଗି ରୁଜି ଅବସ୍ଥା ହେଇଛେ, ତ ଆପଣ ଗାଁ ବାସୀ ହେଇକରି ଇନେ ସେଟାକେ ମରାମତି କରି ଚଲଉଛନ୍। ତ ଏ ବାବଦ ନେଇକରି ଆପଣ କାହାକୁ ଜଣେଇଥିଲେ? ଜଣାଇ ତ ଆମେ ପଞ୍ଚାୟତନୁ, ବ୍ଲକନୁ, ଜିଲ୍ଲା ତକ୍ ଜଣେଇଥିଲୁ। ଆଉ ଆମର ଭବାନୀ ଭାଇକେ ବି ମୁଇଁ ନିଜେ ଥରେ ଦୁଇଥର ଫୋନ୍ କରିଥିଲି, ଡାକିଥିଲି, ସେ ବି ନେଇ ଆଇଲେ। ଆଉ ଆମେ ଏତେ ଅସୁବିଧାରେ ପଡ଼ିଛୁ, ଆମର ଆଉ ତ ଯାଇ ମରୁ କିଛି ନାଇଁ ହୁଏ। ଆମ୍ବୁଲାନ୍ସ ଗୁଟେ ବି ଆନିକି ନାଇଁ ପାରୁଛୁ, ସେଟା ବହୁତ ଦୁଃଖର କଥା ଏ। ବାକି ଢାକେ ତ ଆମେ ଖନ୍ଧେ ବୁହିକିରି ବି ଇନୁ ସେନେ ଲଙ୍ଘେଇକିରି ନେଉଛୁ। ସବଡେଗାରୁ କିଛି ଆନଲେ କି କାଏଁ, ଧାନ ଟିକେ ବି କେନୁ ଖେତନୁ ବୁହି ଆନଲେ ଇଆଡ଼େ ପକେଇ ଦେଉଛୁ, ତାପରେ ଫେର୍ ବୁହିକିରି ଇଆଡ଼େ ପାର କରିକିରି ଆମେ ଟ୍ରାକ୍ଟରଟି ଲୋଡ କରିକିରି ନେଉଛୁ। ଏଥିର୍ ଲାଗି ସରକାର କି କେନ୍ସି ପ୍ରଶାସନ ଟିକେ ଧ୍ୟାନ ଦେଲେ ଆମେ ଭଲ୍ ସୁବିଧାଟା ପାଏତୁ। ଆମେ ଇଟା ଅନୁରୋଧ କରୁଛୁ ପ୍ରଶାସନକେ। ତ ନିହାତି ଭାବରେ ଆପଣ ଶୁନି ପାରୁଥିଲେ କି ସେ ଜନପ୍ରତିନିଧିକୁ ବି ଏଇ ବାବଦରେ କହିଛନ୍, କିନ୍ତୁ ସେଟା ସଫଳ ହେଇ ନି ପାରଲା। ତ ଆଉ ଜଣେ ଅଛନ୍, ତାଙ୍କର ପ୍ରତିକ୍ରିୟା ନେମା ଯେ ଏ ବ୍ରିଜ ଉପରେ ଆପଣ କାଣା କହୁଛନ୍? ଆଜ୍ଞା, ଏ ବ୍ରିଜ ଉପରେ କାଣା କହିବେ? ଆଜ୍ଞା, ଇ ବ୍ରିଜ ଉପରେ ତ ବହୁତ ଆମେ ବୁତା କରିଛୁଁ, ମାନେ ତଲେ ଗଛ ଗରା ଦେଇକରା ଡେରି କରା ଯଥା କଥା ଏଖେନ୍ ସାଇକେଲ ମୋଟର ପାର ହେଉଛେ ଖାଲି, ଆଉ ଗାଡ଼ି ତ ଆମକେ ବହୁତ ଡର ଲାଗୁଛେ, ମାନେ ବ୍ରିଜ ଥି ପାର କରବାର୍ କାଏଁଜେ, ମାଲ ଲୋଡ ଗାଡ଼ି ନାମ୍ହେ ପାର ନି ହେଉଛେ ଏଠି। ତେଣୁ ଆମର୍ ଇ ବ୍ରିଜଟା ଟିକେ ଜଲ୍ଦି ବନି ଯିତା ହେଲେ ଆମର୍ ବହୁତ ଅସୁବିଧା ହେତା। ହଁ, ସୁବିଧା ହେତା। ଆଉ ଆମର୍ ପରେ ଲୋକ୍ କେ ବେମାର୍ ଧରଲେ ଆମର୍ ଆମ୍ବୁଲାନ୍ସ ଗାଡ଼ି ନି ଯାଏ, ସେ ରୋଡ ଉପରେ ବୁହି କରି ନେଉଛୁ ଆଉ ସେଠାରୁ ଆମ୍ବୁଲାନ୍ସ ନେଉଛି। ହେଁ, ତେଣୁ ଏଇଠି ଭଲ ଜଲ୍ଦି ଶୀଘ୍ର ହେଇଯିତା ହେଲେ ଆମର୍ ବହୁତ ଅସୁବିଧା ହେତା, ଯିବା ଆରବାର କାଜେ ସୁବିଧା ହେତା। ଆଉ ତ କଣ କହିବି? ତ ନିହାତି ଭାବେ ଆପଣ ଶୁନି ପାରୁଥିଲେ କି ଯେନ୍ ଗାଁ ବାସୀ ରହିଛନ୍, ଯେନ୍ ପୁଲିଆଟା ବନଉଥିଲେ, ତାକୁ କେତେ ଅସୁବିଧାର ସମ୍ମୁଖୀନ ହଉଛନ୍। ଦେଖୁନ୍, ଗଛ୍ ଦେଇକରି ମୁଇଁ ଆମର ସହଯୋଗୀ କହିବି ଯେ କେନ୍ତା ସେ ଦେଖାବେ ଟିକେ କି କେନ୍ତା ଗଛ୍ ଦେଇକିରି କେନ୍ତା ତାକେ ଠେକନା, ଆମର ସୁନ୍ଦରଗଡ଼ ଭାଷାରେ ଯେନ୍ ଠେକନା ଦେଇଛନ୍, ସେଟା କେତେବେଲେ ଭାଙ୍ଗିକିରି ପଡ଼ିଯିବା ଆଉ କେତେ ଗୁଟେ ବଡ଼ ଅଘଟଣ ନି ଘଟୁ, ଆମେ ତ କହେମୁ କେବେ ବଡ଼ ଅଘଟଣ ନି ଘଟୁ। ତ ଆପଣ ଦେଖିପାରୁଥିବେ ସିଧାସଳଖ ଦୃଶ୍ୟ କେନ୍ତା ଠେକିଛନ୍। ଆମେ ଆପଣଙ୍କୁ ଉପର ଭିଜୁଆଲ ଏବେ ଦେଖି ସାରିଲା ପରେ ଏଇଟା ତଲେ ଦେଖଉଛୁଁ। ଦେଖୁନ୍ ଗ୍ରାଉଣ୍ଡ ଜିରୋ ସ୍ଥିତି, ଛଡ଼ ପୁରା ପୁରୁଣା ହେଇକିରି ଭାଙ୍ଗିକି ରୁଜିକିରି ଅବସ୍ଥା ହେଲା। ତ ଆମର ଅନୁରୋଧ ରହେବା କି ଜିଲ୍ଲା ପ୍ରଶାସନ, ସ୍ଥାନୀୟ ଜନପ୍ରତିନିଧି ଧ୍ୟାନ ଦଉନ୍, ଆଉ ଏଇ ରୁନିପାନି ଗାଁର ଯେନ୍ ମୁଖ୍ୟ ସଡ଼କ ଉପରେ ଯେନ୍ ବ୍ରିଜଟା ରହିଛେ, ସେଟା ଭାଙ୍ଗି ଅବସ୍ଥା ହେଇଯାଇଛେ, ସେ ବ୍ରିଜକୁ ଯଥା ଜଲ୍ଦି ହେଇପାରିଲେ ଗାଁବାସୀ ଟିକେ ଉପକୃତ ହେଇପାରତେ।